ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର୍ ଚ୍ୟାନେଲ୍ ଝୁମି ସୁମି ବ୍ଲଗ୍‌କେ ଆପଣମାନଙ୍କର ସ୍ୱାଗତ। ଆର୍ ଆମ୍ ଗଛ୍ କେନ୍ତା ହେଇଥିଲା ତ ଦେଖି ପାରୁଛନ୍। ସବୁ ପୁତ୍ତାକେ ଦେଲି କାଟି ଯା, ଡାହି ପୋଖରାନୁ ସବୁ କିନି, ଯେତ୍କି ଦୂର୍ ମୁଡ଼େ ବାଜୁଥିଲା, ସେତ୍କି ଦୂର୍ ଇଟା ଦେଇଛେଁ କାଟି। ଆର୍ କୁଲର୍ କୁଲରା ସଫା ସୁତର୍ କରି କରି ରଖିଦେଲିନ, ତାହାକେ ଆର୍ ଟିକେ ପୁଛବାର୍ ଅଛେ ବେଲେ ଦେଖୁନ୍, ରଖିଦେଇଛେଁ ହେନେ ନେଇକିରି। ଆର୍ ଇଆଡ଼େ ଏତ୍କିରି ଆମ୍ ଗଛ୍ କାଟିଦେଲି, ଆର୍ ମାୟା ଗଛ୍ ବାକି କିନି ଟିକେ ବି ନି କାଟି। ମାୟା ଫୁଲ୍ ବହୁତଟେ ଫୁଟିଛେ, କେତେ କେତେ ଫୁଟିଛେ। ବେଲେ ସେଥିର୍ଲାଗି ମାୟା ଗଛ୍‌କେ ବାନ୍ଧି ଦେଇଛେଁ। ଇ ବାଟୁ ଆର୍ ଜାନା ଆନା କରି ନି ହଉଥିଲା ନ, ହେଥିର୍ଲାଗି ଏକା କାଟିଦେଲି। ଆର୍ କେତେ କାଟିଛେଁ ଦେଖୁନ୍ ପୁରା। ଆର୍ ଏହେଦେ କେନ୍ତା ଦିସ୍ଲା ଗଛ୍‌ଟି। ଆର୍ ବର୍ଷା ଦିନେ କାଟ୍ଲେ ଏକା କିନି ଭଲ୍ ହେଇକିରି ଫେର୍ ପତର୍ ହେଇ ପାଲିବା ବଏଲି। ଆର୍ ତାହାକେ କାଟିଦେଲି। ହେନ୍କେ ମୋର୍ ବାପା ଏଟା ବର୍ଷା ହେଲେ ଧୁତି ଧୁତା ଶୁଖେଇ ଯାଏସନ୍, ତାଙ୍କର୍ ମୁହେଁ ସବୁବେଲେ ପିଟି ହଉଥିଲା। ଆର୍ କାଟ୍ମା କାଟ୍ମା ବୋଲି ବୋଲିକିରି କିନି କେତେବେଲେ କାଟି ନି ହଉତେ, ଆଜି ପୁତାକେ ଦେଲିନ ସବୁ କାଟି କୁଟା କରି ଥୁଇ। ଦେଖୁନ୍ ଏଟା ସାରୁ ଗଛ୍ କେନ୍ତା ହେଇକିରି ହେଇଯାଇଛେ। ଏନେ କଖାର୍ ଗଛ୍‌ଟେ ବି ଅଛେ। କଖାର୍ ଗଛ୍ ସିଆଡ଼େ ଜଗେଇଛେଁ ବେଲେ କିନି, ଇ କଖାର୍ ଗଛ୍‌କେ ନେଇଯିମି ହେଟା। ଆର୍ ଟିକେ ବଡ଼୍ ହଉ ବୋଲଛେଁ, ଆରୁ ସେ ଗୁଟେ ଠାନେ ଜଗେଇଦେମି। ଆର୍ ଏଟା ମାଖନ୍ ଡିଟେ କେତେ ଦୁଇ ପତର୍ କି ତିନ୍ ପତର୍ ଧରିଥିଲା, ଦେଖୁନ୍ କେତେ ପୁରା ଲମ୍ବା ହେଇକିରି ହେଇଗଲାନ। ଆର୍ ମିର୍ଚା ଗଛ୍ ତ ଏଟା ସବୁ ଇ ମୁର୍ସାରୁ ସେ ମୁର୍ସା ଦେଇଦେଇଛେ ମିର୍ଚା। ରେ ଆର୍ ଗୁଟେ ବି ରେ କଖାର୍ ଗଛ୍। ହଁ, ଆର୍ ଗୁଟେ କଖାର୍ ଗଛ୍, ଅମୃତମଣ୍ଡା ଗଛ୍ ନେଇକି ଜଗେଇଦେନି, ଫେର୍ ଗୁଟେ ଅମୃତମଣ୍ଡା ଗଛ୍ ବାହାରଲାନ। ଆର୍ ଇଟାକେ ମୁନଗା ଗଛ୍‌କେ ମୁଟେ ବି ବାଡ଼ା ପଛେ ଫଟେଇ ଦେବା କିନି, ମୁନଗା ଗଛ୍ ଘିଚା ଘୁଚି ନି କରୁଁ ବୋଲଛନ୍ ନି କେଁ। ମୋର୍ ବାପା ଯାହିଁ ଦେଖଲେ କିନି ମୁନଗା ଗଛ୍, ଅମୃତମଣ୍ଡା ଗଛ୍ କି ଯାଏଁ ଗଛ୍ ଟେ ଦେଖବେ ବେଲେ ଘିଚିକିରି ଫିକି ଦେସନ୍। ମୁଇଁ ବି ହେନ୍ତା କରସି ଯେ, ହେଲେ ବି ଥାଉ ବୋଇଲି। ଇଟା ଏତ୍କି ଜୋର୍ ବର୍ଷା ଲାଗି ଇଟା ମାନେ କୁହି କୁହି ଗଲାନ ପତର୍ ମାନେ ଦେଖୁନ୍, ପୁରା ଢେଣ୍ଟି ମାନେ ଆର୍ କିଛି ନି ନ, ଏତି ଉପର୍ ଉପର୍ ପୁରା କୁହି ବିଲି ଗଲାନ। କାଣା ହେଲେ ସେ ବର୍ଷା ପାଏନ୍ ଜହ ପାଏଲେ ହେଲେ ଭଲ୍ ହେସି କେଁ। ଇଟା ଏତ୍କି ଜୋର୍ ବର୍ଷା ଏଇଟା ବାହାରିଥିଲା ଯେ କିନି ମୁଇଁ ତାହାକେ ବାନ୍ଧିକିରି ରଖିଛେଁ। ହେଲେ ଦେଖୁନ୍ ଇଟା ସବୁ ଖରାପ୍ ହେଇଗଲାନ ମିର୍ଚା ଗଛ୍ ମାନେ। ବର୍ଷା ଏନ୍ତେ ହି ବାପରେ ମାସ୍ ମାସ୍ ହେଇଗଲା ବର୍ଷା ହଉଛେ, 20-25 ଦିନ୍ ହେଇଗଲାନ। ଯଦି ଠକି ଭଣିକିରି କହେବେ ଆର୍ ସତ୍ କହେବେ ବେଲେ କିନି 17-18 ଦିନ୍ ବର୍ଷା ହେଇଗଲାନ। ବର୍ଷା ଛାଡ଼ବାର୍ ନାଁ ଏକା ନି ବାହାରବାର୍। ଆର୍ ସୂର୍ଯ୍ୟ ଦେବତାକେ ତ କେନେ ରଖିଦେଇଛନ୍ ବାଦଲ୍ ଯେ ନି କହୁନ। ମତେ ସବୁଆଡ଼େ ଖାଲି ମିର୍ଚା ଗଛ୍ ଗାଁରେ ବସନ୍। ଦେଖୁନ୍, ମିର୍ଚା ଗଛ୍ ଦୁଇଟା ଥିଲା କିନି, ଏଥି ସାଙ୍ଗେ ସାଙ୍ଗେ ତୁଲିକିରି ଖାଇବେ ବେଲେ ତାର୍ ଗୁଟେ କେନ୍ତା ଟେଷ୍ଟ ଲାଗ୍ସି, ବାସ୍ନା ଗୁଟେ ବଢ଼ିଆ। ଏଇ ପେକ୍ ଧରିଥିଲା ମିର୍ଚା। ଆର୍ ଇ ଗଛ୍ ମାନେ କିନି କେନ୍ତା ଯେ ପୁରା ମରି ଯାଉଛି। ଜହ ବର୍ଷା ପାଇଲେ ହେଲେ ଭଲ୍ କେଁ। ହେଥିର୍ଲାଗି ବୋଲି ଦେଖୁନ୍ କେନ୍ତା ଖରାପ୍ ହେଇଗଲାନ ଗଛ୍ ମାନେ। ଆର୍ ଇନ ଏକା ଦୁଇଟା ଗଛ୍ ଥିଲା କିନି, ଗୁଟେ ଦେଖୁନ୍ ଏଟା କେନ୍ତା ଲମ୍ବା ଲମ୍ବା ମିର୍ଚା ଫୁଲଛେ, ଆର୍ ଗୁଟେ ପୁରା ଗୁଲ୍ ଗୁଲ୍ ମିର୍ଚା ଫୁଲଛେ। କାଁ ହେଇଛେ କି ଇନ ମୁଇଁ ଦୁଇ ତିନିଟା ଗଛ୍ ଜଗେଇ ଦେଇଥିଲି କିନି, ବେଲେ ଜାନି ନି ପାରଲି କେନ୍ଟା କେନ୍ ଗଛ୍ ଯେ, ସମାନ ପତର୍ ହେଇଗଲା ବେଲେ ଥାଉ ବୋଇଲି ଆନି କିଛି ନୁ, ଆର୍ ବାକିଟା ଆନକୁ ନେଇକରି ଗମଲାରେ ରଖିଦେନି। ଗାଧୁଆର୍ ତେ। ଆରୁ ଉଷା ନାନୀ ତ କାମ୍ କରି ନି ଆଏବାର୍, 3 ଦିନ୍ ହେଲାନ ନି ଆଏବାର୍, ତାର୍ ହାତେ କାଣା ଗୁଟେ ବାହାରିଛେ ପରେ, ସେଥିର୍ ଲାଗି କିନି, ସେ କଂସା ଏନା ମାଜୁଥିଲା ଏହେଦେ, ଆର୍ ମୁଇଁ ଗଛ୍ କାଟୁଥିଲି। ସେ ମାଜିକିରି ଆଏଲା, ଦାଏଲ୍ ବସେଇଦେମି ରେ, ଗାଧି ଯା ବୋଇଲି, ଏନ୍ତା ଚନ୍ଦ୍ରିକା ଯିଛେ ଗାଧି। ସେ ଆଏଲେ ଯେ ତାର୍ପରେ ସେ ସ୍କୁଲ ଯିବା ଲାଗି ରେଡି ହେବା ବେଲେ ଇ ଗାଧି ଯିବା। ଆର୍ ହେଥିର୍ ଲାଗି ଏକା ସକାଲୁ ଗାଧି ଦେସି କିନି, ନି ହେଲେ ଏଇଟା ନି କରିପାରେ। ଆର୍ ଦାଏଲ୍ ବି ନି ବସାବାର୍ ତା, ଏଇଟା ଦାଏଲ୍ ଟିକେ ଘିନି ଆନିଦେଲା। ଆମେ ଏତେ ଗୁଲଗୁଲା ଦାଲି ଲାଗି କେବେ ନି ହେଇଥେ, ଇ ବର୍ଷ ଯେତେ ହେଲୁନ ଯେ କିନି ନାଇଁ କହନ। ମୁସୁରୀ ଦାଏଲ୍ ଆନିଦେଇଛେ ଏଇଟା। ଭାତ୍ ହେଇଗଲାନ। ଆରୁ ଦାଏଲ୍ ବସେଇଦେବା ଏଦେ, କାଣା ରାନ୍ଧମୁ ଯେ ମୁଇଁ ଆପଣମାନଙ୍କର ସାଙ୍ଗେ ଫେର୍ ସେୟାର କରମି। କାଣା ରାନ୍ଧମା ଏଥି? କଦଲୀ ଅଛେ, କୁକୁଡ଼ ଅଛେ ଆର୍ କର୍ଲା ଅଛେ। ଭାଜି ଦେମା ଖାଲି, ଛାନି ଦେମା ନ। ହଁ। ବାପା ତ ଫିର୍ ଖାନ୍ ନି ଭଜା ବେଲେ ଫିର୍। ହଁ, ତାଙ୍କର୍ ଲାଗି ଫିର୍ ପାତଲ୍ଘଣ୍ଟା ଟିକେ। ଗୁରସ୍ ବି ଗରମ୍ ନି କରବାର୍, କିଛି ନି କରବାର୍, ଖାଲି ଭାତ୍ ଟିକେ ଓହ୍ଲେଇ ଦେଇଛେ। ଆର୍ ମୁଇଁ ବୁଇକେ ନେଇ ଛାଡ଼ଲି, ବଢ଼େ ପୁରୁ ଯେନ୍ ଉଠ୍ସି କି ନି ବୁଇ, ସେତ୍କି ବେଲେ ସେ ଭାତ୍ ପାନି ଟିକେ ବସେଇ ଦେଇସି ବେଲେ ହେଇଯାଏସି ତାର୍ ଭାତ୍ଟା ଖାଲି। ଶୁଖବାର୍ ନି କି ନେବାର୍ ନି, ମାଜିକିରି ରଖା ହେଇଛେ। ଖରା ଦିନ ତ ଗଲାନ ବୁଆ, ଏଇଟା କରିଦେମୁ ବୋଇଲୁ ଆରୁ। ଆର୍ ଦେଖୁନ୍ କେତେଟେ ସୁନ୍ଦର ଦିଶଲା ଏହେଦେ ଗଛ୍। ପୁରା ତଲୁ କରି କିନି ଏନ୍ତା ଝାପୁର ହେଇଥିଲା ଯେ କାଲି ବୁଇ ହିଟି ପଡଲା ପଛେ ରାତିରେ। ଏଡେ କଚଡ଼ାଟେ ପଡଲା ଯେ। ବାପରେ। ଦାଇଲ ଦେଖୁନ୍, ପୁରା କିନି ଖିରି ହେଇଗଲା। ଇଟା ଦାଇଲ ଖାଇବାର୍ ଲାଗି ଇଟା ଭଲ୍ ଲାଗ୍ବା ପରେ ଦାଇଲ। ଏନ୍ତା କରି ବିଲି ଗଲା ପୁରା। ଆର୍ କେତେ ଦାଇଲ ସେ ଲଗେଇ ଦେଇଛେ ଯେ କେଜାନୁ, 3 ଦିନ ହେବା କାଁ ହେଲା। ମୁଇଁ ତାହାକେ ପରଜି ଦେସିଁ ବୋଇଲି। ପୁରା ଏକଦମ୍ କିନି ଏନ୍ତା ଖରାପ ହେଇଛେ ଦାଇଲ, ଏତେ ଖରାପ ହେଇଛେ ଯେ ନି କହନ। ଏଟା କିଛି ନି ବାହାରିନ, ଆର୍ ଖାଲି ଦାଇଲ ପାଏନ୍ ଲେଖେନ୍ ହେଇଗଲା। ଯେନ୍ ରାନ୍ଧୁଛୁ ତ ସେନେ ପାଏନ୍ ଛିଚା ମାରୁଛେ ଯେ ମାରୁଛେ ଯେ କେତେ ତାର୍ ମନ୍କେ ନି ଆଉଛେ, ଚାଲ୍ ଭିତରକେ ରାନ୍ଧି ନା ବେଲେ। ଆର୍ ସବୁଆଡ଼େ ଛିଚା ମାରୁଛେ ଆର୍ ମଝିରେ ଖାଲି ଏଇଟା ଆମେ ରାନ୍ଧୁଛୁଁ। ମୁଇଁ ହେଥିଲାଗି କିନି ବିତବିତା ହେଇକରି ଘାଏ ମୁଇଁ ରାନ୍ଧି ନି ଆଏବାର୍ ନ, ଆରୁ ବର୍ଷା ହେଲା ଦିନୁ ଆର୍ ମୁଇଁ ହେଥିଲାଗି ଭଲ୍ ଭାବେ ଭିଡିଓ ନି ବନାବାର୍। କାଣା ବନାମି ଏଥିରେ କହ? ହେନ୍ତା ଥଣ୍ଡା ହେଇକରି ମୋର୍ ଟନ୍ସିଲ୍ ଯାକର୍ ଫୁଲୁଥିସି। ତାର୍ ପରେ ଏଥିରେ ଇ ପାର୍। ଆର୍ ତାହାକେ ଯେତେ କହେଲେ ବି ସେ ନାଇଁ ବଲବାର୍। ତାହାକେ ଇନା ଏକା ସୁବିଧା ଲାଗ୍ସି କରି। ଆର୍ ଛିଚା ମାରି ଦଉଛେ ଯେ ସବୁଆଡ଼େ। ଦେଖୁନ୍, ଗ୍ୟାସ୍ ବି କିନି ଭଲ୍ ଭାବେ ନି ଜଲବାର୍, କେନ୍ତା ଜଲୁଛେ ଗ୍ୟାସ୍ ବି। ଆର୍ ଇଟା ସବୁଆଡ଼େ ତ ଇଟା ଖାଲି ସେ ପାଏନ୍ ଛିଚା ମାନେ ମାରୁଛେ। ଆର୍ ସେ ଗଞ୍ଜରେ ବି ନି ଧୁଆଲା, ଏତ୍କିଟେ ଦାଏଲ୍ ରାନ୍ଧି ଦେଇଛେ ଯେ। ଦେଖୁନ୍ ପୁରା। ଧୁକି ଧୁକି ବର୍ଷା ହଉଛେ। ଏଥିରେ ମୁଇଁ ସେ ପୁଚୁକେ କେନ୍ତା କରି ଆନି ଯିମି ଯେ କିଏ ଆନୁ। ଆର୍ କେହେନି ଆଡ଼ଲେ ତ ଛାଡ଼ଲା ଲେଖେନ୍ ଏକା ନି ଦିଶବା। ଆଜି ନି ଛାଡ଼ିନ। କେନ୍ ଦିନେ ଉନିଆ ଦିନ ମାନକୁ ହେଲେ 5 ମିନିଟ୍ କି 7 ମିନିଟ୍ ହେଲେ ଛାଡ଼ି ଯାଏସି। ଆଜି ତ ପୁରା ହେଲାଟା ହଉଛେ ବର୍ଷା ଯେ ବର୍ଷା ଯେ ହଉଛେ ଯେ ହଉଛେ ନ ସବୁବେଲେ। ଏତ୍କି ବର୍ଷା ହଉଥିଲା ଯେ ମୁଇଁ ଆର୍ ଆପଣମାନଙ୍କ ସାଙ୍ଗେ ସେୟାର ନି କରି ପାରିଲିନ, ଏଟା କାଟି କୁଟା ଦେଲି କର୍ଲାକେ ଆରୁ କଙ୍କଡ଼ୋ, କଦଲୀ, ନା? କଙ୍କଡ଼ୋ, କଦଲୀ ହେତ୍କି କେଁ ତିନିଟା? ହଁ। କର୍ଲା, କଙ୍କଡ଼ୋ, କଦଲୀ ଏଟା ଛାନି ଦଉଛେ। ଆର୍ ସେଆଡ଼େ ଦେଖୁନ୍, ଏଟା ଛାନିକି ରଖି ଦେଇଛୁଁ। ହଁ। ଆର୍ କଦଲୀଟା ସାଙ୍ଗେ ସାଙ୍ଗେ, ଯେତ୍କି ସାଙ୍ଗେ ସାଙ୍ଗେ କଲେ ବି କିନି କଲା ହେଇଯାଏସି କିନି। ଆର୍ ଇଆଡ଼େ ବସିଛେ ଏଇଟା ଚାହା, 12 ବାଜିଲାନ। ଏଇଟା ମୁଇଁ ଟିକେ ପିଇମି ଆର୍ ଛନ୍ଦା ଟିକେ ପିଇବା, ଦୁଇ ଭାଇ ଭଉଣୀ ଟିକେ ଟିକେ ପିଇମି। ସେ ଯାଇଛେ ବୁଇକେ ଆନି, ବର୍ଷା ଲାଗି ମତେ ନି ବଏଲା, ରେନିକୋଟ ଧଇଲା ଆର୍ ସେ ଯାଇଛେ ବୁଇକେ ଆନି। ଯା ବୁଆ ବଇନି, ମୁଇଁ କଦଲୀ ଦେଲି, ବର୍ଷାରେ କେତେ ଭିଜି ଭିଜି ଯିମି, ଆର୍ ସେ ଛୁଆକେ ପାଇ କରି ଆନଲା ବେଲେ କିନି ପୁରା ଶ୍ୱାସ ବାହାରି ଗଲା ଲେଖେନ୍ ଲାଗି ଯାଏସି। ତାର୍ ବହି ପତର ହେତ୍କି, ଫେର୍ ଛୁଆକେ ଉଲେଇ ହେବ, ଫେର୍ ତାର୍ ରେନିକୋଟ ଧରବ, ନି ପିନ୍ଧେ ବୋଲି ଦେବା, ଅଧା ବାଟେ ରଡ଼ି ଦେସି, ଫେର୍ ଛତା ଗୁଟେ ଧରମି ବୋଇଲି, ଆର୍ ମୁଇଁ ନି ଯାଏନ, ତୁଇ ଯା ଆଇନ୍ ଯା ବୋଇଲି ତାହାକେ। ମୁଇଁ ନି ବୋଲି ଇତି ବୋଲି ଦେଲା ବୋଲୁନ୍ ତ, ମୁଇଁ ତ ବାହାରି କିନି ନଥେ ଯିବାର୍ ଲାଗି କାଲି।